ବଢ଼ିଆ ଲାଗବା। ଦିଦି, ରୁଟି ଖାଇବୁ, ଭାତ ନାଇଁ ଖାଉ? ହ୍ୟାଲୋ ଗାଇସ୍, ଗୁଡ୍ ଇଭିନିଂ। ଆଉ ସବୁ କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ଆମେ ବି ହେନ୍ତେ ଠିକ୍ ଠାକ୍ ଅଛୁଁ। ଆଉ ଆଜ୍ ହଉଛେ ସଣ୍ଡେ, ତ କିଛି ସ୍ପେଶାଲ୍ କର୍ମା ଆଜି। ତ ମୁଇଁ ଇଟା ରୁଟି ବନାବାରଟା ଷ୍ଟାର୍ଟ କରି ଦଉଛେଁ, ମାନେ ସବୁ ଅଟା ଉଟି ଛିଟକି ଦେଇଥିଲି ଆଉ ରଖି ଦେଇଥିଲି। ଆଉ ଗାଇସ୍, ମୁଇଁ ଟୋଟାଲ୍ ଇ ଭିଡ଼ିଓଟା ପୁରା ଭଏସ୍ ଓଭର୍ ହେବା, କାଣା କି ଇନୁ କିଛି ନାଇଁ କହିପାରିଲି, ମାନେ ରୁଆ ଗୁଆ ଚାଲିଥିଲା, ତ ସବୁ ଭଏସ୍ ଓଭର୍ ଦଉଛେଁ ଇଟା। ତ ଚାଲୁନ୍, ଇଟା ମୋର୍ ପହେଲା ଭିଡ଼ିଓ ହେବା ଯେନ୍ଟା କି ଭଏସ୍ ଓଭର୍ ଦେବାରଟା। ତ ମୁଇଁ ଇନୁ ରୁଟି ସାତ୍ ଆଠ୍ ପଟ୍ ବନଉଛେଁ। ତ ଚାଲୁନ୍ ଦେଖମା, କାଣା କି ମୁଇଁ ବନଉଛେଁ ମାନେ ସେ ଆମର୍ ସିଧିର ମା'କେ ଟିକେ ଭଲ୍ ନାଇଁ ଲାଗ୍ବା, ତାର୍ ଦିହି ଟିକେ ଖରାପ୍ ଅଛେ, ତ ମତେ ବନାବାର୍କେ ପଡ଼ଲା। ତ ଏନ୍ତା ହେଲ୍ପ ମାନେ ଟିକେ ଟିକେ କରୁଥିବ ବେଲେ କି ସବୁ ଠିକ୍ ଠାକ୍ ରହେସି। ଯେନ୍ ମାନେ ବିହା ହେଇଛନ୍ ତ ଠିକ୍ ବୁଝିପାରବେ। ତ ଚାଲୁନ୍ ବନାମା ରୁଟି, ଆର୍ ଆଗକେ ବି ଅଛେ ଯେନ୍ଟା କି ଚିକେନ୍ ଆନିଛେଁ, ଚିକେନ୍ ବି ବନାବାର୍ ଅଛେ। ତ ଚାଲୁନ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତ ଗାଇସ୍, ଫାଇନାଲି ଚିକେନଟା ରେଡ଼ି ହେଇଗଲାନ। ତ ଚାଲୁନ୍, ଏଟାକେ ସର୍ଭ କର୍ମା ଆଉ ତାପରେ ଖାଏମା। ବେଟା, କାଁ ଦେଖୁଛୁ? କାର୍ଟୁନ୍। ଭାତ ନାଇଁ ଖାଉ? ହେଁ? ଭାତ ନାଇଁ ଖାଉ କେଁ? କାଁ କରି? ଭାତ ଦେମି? କାଁ ନାଇଁ ଖାଉ? ଖାଲି କାର୍ଟୁନ୍ ଦେଖୁଥିବୁ, କାର୍ଟୁନ୍ ଥି ଭୋକ୍ ମିଟି ଯାସି କେଁ? ତ ଚାଲୁନ୍, ସିଧି ଲାଗି ରେଡ଼ି କର୍ମା ଭାତ୍ ଆଉ ଚିକେନ୍ ରୁଟି ଖାଏବା। କେନ୍ତା ଟିକେ ଫେର୍ ଦେଖମା। ତ ଖାନା ସିରି ଲାଗି ରେଡ଼ି ହେଇଗଲାନ, ଚାଲୁନ୍ ଦେମା ଖାଏବା, କେନ୍ତା ଦେଖମା। ଦେଖୁନ୍, ଶୁଖା ରୁଟି ଖାଉଛେ ଏନୁ, ଚିକେନ୍ ଆର୍ ଭାତ ଥୁଆ ହେଇଛେ, ନାଇଁ ଖାଏ। ମମି, ମମି, ଭାତ ଖାଇଦେ ବେଟା। ହେଁ? ଭାତ ଖାଇଦେ। ଦିଦି, ରୁଟି ଖାଇବୁ? ଭାତ ନାଇଁ ଖାଉ? ଶୁଖା ରୁଟି ଖାଇବୁ? କେନ ବୁଝছে? ତ ଦେଖୁନ୍ ଗାଇସ୍, ଇଟା ଶୁଖା ରୁଟି ଖାଇଦେଲାନ ପୁରା ଅଧା, ଆଉ ନାଇଁ ଖାଏ, ନାଇଁ ଖାଏ ବୋଲୁଛେ। ତ ଇନୁ ବସି ଆର୍ ଖାଏସି। ଚିକେନ୍ ହେଇଥିଲା, ଚିକେନ୍ ନାଇଁ ଖାଏ ବୋଇଲା, ଭାତ ବି ନାଇଁ ଖାଇ, ରୁଟି ଖାଇଛି ଖାଲି ଶୁଖା ରୁଟି। ଆଉ ଇନୁ କାର୍ଟୁନ୍ ଦେଖୁଛି ଇଟା। କାର୍ଟୁନ୍ ତାର ଫେଭରେଟ୍ ହେ। ଛୁଆମାନଙ୍କର ବହୁତ ଫେଭରେଟ୍ ହେ, ନାଇଁ କି? ତ ଚାଲୁନ୍, ମୁଇଁ ବି ଖାଇନେସି। ଆଉ ଇଟା ରୁଟି ଦୁଇ ପଟ ନେଇଛେଁ, ଆଉ ଭାତ ଅଛେ, ଆଉ ଚିକେନ୍ ଟିକେ ଅଛେ। ବେଲେ ଚାଲୁନ୍ ଷ୍ଟାର୍ଟ କର୍ମା। ବାକି ରୁଟିଟା ବହୁତ ବଢ଼ିଆ ଲାଗୁଛେ, ଆଉ ଚିକେନ୍ ବି ମସ୍ତ ହେଇଛେ, ଶୁଖା ଶୁଖା ପାଗ୍। ଆଉ ଭାତ ବି ଇଟା ଆକ୍ଚୁଆଲି ଆମେ ସେ ସକାଲେ ବିରିୟାନୀ ଚାଉଲ ଟିକେ ରାନ୍ଧିଥିଲୁ, ତ ସେ ବାଦେ ଏଇଟା ଖାଉଛେଁ। ତ ବଢ଼ିଆ ଲାଗୁଥିଲା। ଶୁଖା ଚିକେନ୍ ଆଉ ଶୁଖା ଭାତ, ଶୁଖା ରୁଟି, ଗୁଟେ ଅଲଗା କମ୍ବିନେସନ୍ ହେ। ବାକି ମସ୍ତ ହେଇଥିଲା। ମୁଇଁ ବହୁତ ଦିନ ହେଲା ଚିକେନ୍ ଖାଉଛେଁ। ରବିବାର ରବିବାର ଖାଇ ଦେସି, କାଏଁ କରବ କହ, ମାଇଣ୍ଡ ନାଇଁ ହୁଏ। ସେଥିର୍ଲାଗି ଟିକେ ପେଟ୍ ପୁଟା ବି ବାହାରି ଗଲାନ। ଜିମ୍ ଫିମ୍ ଗଲେ ଯାଇକି, ଡାଇଟିଂ ଫାଇଟିଂ ଟିକେ କଲେ ଯାଇକି। ଡାଇଟିଂ ଫାଇଟିଂ କରମି ବୋଲଛେଁ, ନାଇଁ ହେଇପାରବାର୍, କାଏଁ କର୍ମା ଗାଇସ୍। ତ ଗାଇସ୍, ଖାନା ବି ମୋର୍ ଫିନିଶ୍ ହେଇଗଲାନ। ତ ଭିଡିଓଟା କେନ୍ତା ଲାଗଲା ଯେ ଆପଣମାନେ ବତାବେ କମେଣ୍ଟ କରିକିରି। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ନୂଆ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ପାଖେ ଥିବାର ବେଲ୍ ଆଇକନ୍କେ ପ୍ଲିଜ୍ ଦବେଇକରି ଅଲ୍ କରିଦେବେ, ଯେନ୍ଟାକି ନୂଆ ଭିଡିଓ ଛାଡ଼ମି ଆପଣମାନକେ ନୋଟିଫିକେସନ୍ ଜଲ୍ଦି ଜଲ୍ଦି ଆସିପାରବା। ଆଉ ପ୍ଲିଜ୍ ଲାଇକ୍ କରିଦେବେ। ଆଉ ବତାବେ କମେଣ୍ଟରେ ଭିଡିଓଟା କେନ୍ତା ଲାଗଲା। ତ thank you, bye.